ଲାଜୁଛେ। ଯେ ହେଲେ ନା କହେସନ୍। ବାପା ନାଇଁ ବଲୁ। ବାପା ନାଇଁ ବଲୁ। ମୋର ସୋମବାର, ଆରେ ନୁହେଁ ସେ ଜାଗର, ନୁହେଁ ସୋମବାର, ନୁହେଁ ସେ ଜାଗର, ଆରେ ପହ ପହ ନୁ ଆସିଛେ ଶିବ ମନ୍ଦିର। ମା, ତମେ କେଲା ଖାଇକରି ବଦଲି ଗଲ କେଁ ବୋଲୁଛେଁ। ଏ ମା, କେଲା ଖାଇବା ଯେତିକି ତ ଜାନବୁ। ସତେ କେଁ? ଆଜି ନୁହେଁ ସୋମବାର, ନୁହେଁ ସେ ଜାଗର, ନୁହେଁ ସୋମବାର, ନୁହେଁ ସେ ଜାଗର, ପହ ପହ ନୁ ଆସିଛେଁ ଶିବ ମନ୍ଦିର। ମାମୁଁ ଗୋ, ହେ ତମର ଦେଉଲ ଭିତେ ଜଲେ ଜାଗର, ବାବା ହୋ, ଆରେ ମନ ଦେଉଲ ଲାଗେ ଅନ୍ଧାର। ହେ ତମର ଦେଉଲ ଭିତେ ଜଲେ ଜାଗର, ବାବା ହୋ, ଆରେ ମନ ଦେଉଲ ଲାଗେ ଅନ୍ଧାର। ଗର 132 କେଜିଆ କେନ୍ତା ହଉଛୁ ଗୋ? ରୋଡ ରାସ୍ତା କେନ୍ତା ହେଇଛେ ବୁଝେଁ। ହଁ, ଏଥର ଲାଗି ତ 35 କେବେ ନି ହେବା। ନାଇଁ, ନାଇଁ, ଦେଖୁଁ, ଦେଖୁଁ ବୁଝେଁ। ଯେ ମାମୁଁ ଗୋ, ହଁ। ବାବା ଲାଗି କାଣା ଆନଛ ଜାନିଛ? ଏ ମା, କାଣା ଆନଛୁ, କାଣା? ଆନିଛେ ବେଲ ପତର ବାବା ହୋ, ଚଢ଼ାମି ଶିବ ଗଲାର, ମୋ ବାବା ହୋ, ଚଢ଼ାମି ଶିବ ଗଲାର। ଆନିଛେ ଦୁଦୁରା ମାଲ ହୋ ବାବା, ଚଢ଼ାମି ଶିବ ମନ୍ଦିର, ମୋର ବାବା ହୋ, ଚଢ଼ାମି ଶିବ ମନ୍ଦିର। ନୁହେଁ ସୋମବାର ହୋ, ନୁହେଁ ସେ ଜାଗର, ନୁହେଁ ସୋମବାର, ନୁହେଁ ସେ ଜାଗର, ପହ ପହ ନୁ ଆସିଛେଁ ଶିବ ମନ୍ଦିର। ଉଦେଲପାଲି ଟିକେ ନେଇ ଛାଡ଼ବୁ, ବୁଢ଼ା ବୁଢ଼ୀ ହେଲି ରେ ଗରସୁଆ। କିଏ ବୁଢ଼ୀ ବୋଲବା ରେ? ଏ ତମର ଦେଉଲ ଭିତେ ଜଲେ ଜାଗର, ଓ ବାବା ହୋ। ଆରେ ମନ ଦେଉଲ ଲାଗେ ଅନ୍ଧାର। ଏ ତମର ଗୁଡ଼ି ଭିତେ ଜଲେ ଜାଗର, ଓ ବାବା ହୋ। ଆରେ ମନ ଦେଉଲ ଲାଗେ ଅନ୍ଧାର। ମା, କେସେ ଶୁନଲେ? ଧର ନିନି ନା ବାବୁ ଦେଲେ, ତମେ ଧର। ମାମୁଁ ଗୋ। ଖାଲି ଜୁଆଁ ବୋଇଲେ ହେବା କେଁ ବୋଲ? ମାମୁଁ ଗୋ, କଲାର ସମୟ ରଖି ଢୁଲିଆ କରି ଧୁତି କଲେ ସେ ଆଜ୍ଞା କେତେ ଟଙ୍କା ଦେଇଛନ୍? ଭଗବାନ ମଙ୍ଗଳ କରୁ ବୋଲନ୍ ଦେବା। ଯେହିଁ ଗଲେ ଜୟଯୁକ୍ତ ହ ବୋଲନ୍ ଦେବା। ଯେତେ ବି ମା ମାନେ ବସିଛନ୍, ଲାଖ କାଞ୍ଚ ବଜ୍ର ହ ବୋଲନ୍ ଦେବା। ଆଉ ଥରେ ମା ବାବା ଶୁନଲେ। ବାବା ଶୁନଲେ? ତତେ ଅସ୍କଟଉଛନ୍ ରେ। ପଡ଼ିଆ ଯେ ଅସ୍କଟୁଥିବେ ଗାଡ଼ସୁଆ ବୁଢ଼ା ବୁଢ଼ୀ ଲୋକକେ। ବୁଢ଼ା ବୁଢ଼ୀ ଲୋକ୍? ବୁଢ଼ୀ ହେଲେ ଗଲେ ସାମାନ ଠିକ୍ ଅଛେ। କେନା ଗା? କିଏ ବୁଢ଼ୀ ବଲବା ରେ? ଏଛିନ୍ ଫାନ୍ଦଲେ ଆର୍ ଦି ଯୁଆଡ଼େ ଯାଏ ତୁ ତାର୍। ମା ଜାନସି ଝିଅର କଥା, ବାପ ଜାନସି ପୁଅର କଥା। ହଏ ପୁତା। ବାବାକେ ଡାକଲା ନାଇଁ ଶୁନଲେ। ଓଏ, ମାକେ ଡାକ। ସର୍ବଶ୍ରେଷ୍ଠ ମା ହି ବଡ଼ ମାମୁଁ। ବେଶ। ଯାହାର ମା ନି କି ନାନୀ ବଲସନ୍। ହଏ ପୁତା। ସେ ମାକେ ଡାକଲେ ଶୁନବେ କେଁ ବୋଲୁଛେ? ହଏ, ହଏ। ମାକେ ଟିକେ ଲାଗିଥାଉ ନାଇଁ କେଁ? ହେ ଲାଲ ମନ୍ଦାରେ ମାଗୋ, ଅଲଗା ଦିଶୁଛ ଆଜି। ଦହନା ମାଲେ ମା ଯାସ କହରି। ସତେ କେଁ ମାମୁଁ? ମାର୍ କେନ୍ ଫୁଲେ ଶରଧା, ଜାନିଛୁ କି ନି? ଏ ମା, ହେ ମନା ଫୁଲେ, ମନା ଫୁଲେ, ଜମି ଲାଲ ଦିଶଲା ବୋଲେ ମା ଲାଲ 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 କରସନ୍ କି ନି? ହେ ଲାଲ ମନ୍ଦାରେ ମାଗୋ, ଆଜି ଖାତ୍ରା ଦିଶୁଛ ଆଜି। ଦହନା ମାଲେ ମା ଯାସ କହରି। ହେ ଗାଁର ମଝାର କୁଲି ଅଛେ ତ ମାଗୁଡ଼ି, ଏ ଭକ୍ତ ଭିଡ଼ ଲାଗିଛନ୍ ଗୋ, ଏ ଲାଗିଛନ୍ ଗୋ ଗହଲି, ଏ ସତେ ଲାଗିଛନ୍ ଗୋ ଗହଲି। ହେ ଲାଲ ମନ୍ଦାରେ ମାଗୋ, ଅଲଗା ଦିଶୁଛ ଗୁଟେ। ଦହନା ମାଲେ ମା ଯାସ କହରି। ଗୁଟେ ନଜର ମାଗୋ ଦେଖିତା ମତେ, ସାହା ହୋଇଥିବ ମାଗୋ ସତେ। ଗୁଟେ ନଜର ମାଗୋ ଦେଖିତା ମତେ, ସାହା ହୋଇଥିବ ମାଗୋ ସତେ। ତୁଇ ମା ଜଗତ ଜନନୀ, ଏ ମାଗୋ ସାହା ହୋଇଥିବ ପରି। ସତ ଶୁନବେ। ହେ ଲାଲ ମନ୍ଦାରେ ମାଗୋ ଅଲଗା ଦିଶୁଛ ଗୁଟେ। ଦହନା ମାଲେ ମା ଯାସ କହରି। ଲାଲ ମନ୍ଦାରେ ମାଗୋ ଅଲଗା ଦିଶୁଛ ଆଜି। ଦହନା ମାଲେ ମା ଯାସ କହରି। ମାମୁଁ ଗୋ, ହେ ଦେହେ ପିନ୍ଧି ଅଛୁ ଲାଲ ଶାଢ଼ୀ, ହାତେ ପିନ୍ଧି ଅଛୁ ଲାଲ ଚୁଡ଼ି, ଖଣ୍ଡା ତରବାର ଧରି ମାଗୋ, ଦୁଷ୍ଟକେ କଲୁ ସୁହାରି। ଦେହେ ପିନ୍ଧି ଅଛୁ ଲାଲ ଶାଢ଼ୀ, ହାତେ ପିନ୍ଧି ଅଛୁ ଲାଲ ଚୁଡ଼ି, ଖଣ୍ଡା ତରବାର ଧରି ମାଗୋ, ବୁଲୁଛୁ ବେଲା ଘଡ଼ି। ଆର୍ ଗାଁର ମଝାର କୁଡ଼ି, ଅଛେ ତ ମାଗୁଡ଼ି, ଭକ୍ତ ଭିଡ଼ ଲାଗିଛନ୍ ଗୋ, ଯାଇଛନ୍ ଗହଳି। ଆର୍ ଗାଁର ମଝାର କୁଡ଼ି, ଅଛେ ତ ମାଗୁଡ଼ି, ଭକ୍ତ ଭିଡ଼ ଲାଗି ମାଗୋ, ଲାଗିଛନ୍ ଗହଳି। ଏ ସତେ ଲାଗିଛନ୍ ଗୋ ଗହଳି। ଏଛେନ୍ ତ ମା ପରଖଟ ହେବାର କଥା। ଏ ମା, ଏଛେନ୍ ମା ସରସ୍ୱତୀ ପୂଜାରୀ କେନ୍ତା ପୂଜା କରି ନି ଜାନବାର। ମା ମାନେ ଉଠି ଦଉଛନ୍ ବୋଲଛୁ। ହଏ, ସେଟା ହେଲେ କେଁ? ସାମାନ କେ। କାଁ କରି ଯାଉଛ ଗୋ? ହେ ଲାଲ ମନ୍ଦାର ମାଗୋ ଅଲଗା ଦିଶୁଛ ଗୁଟେ। ଦହନା ମାଲେ ମା ଯାସ କହରି। ଲାଲ ମନ୍ଦାରେ ଆଜି ଖାତ୍ରା ଦିଶୁଛ ମାଗୋ। ଆରେ ଦହନା ମାଲେ ମା ଯାସ କହରି। ମୋରଟା ନି ଶୁନଲେ ମୁଇଁ ଯାଉଛେଁ ନ। ମୋରଟା ନି ଶୁନଲେ? ମୋରଟା ନି ଶୁନଲେ ମୁଇଁ ଯାଉଛେଁ ନ। ଆରେ ଟିକେ ଶୁନ, ଆରେ ଟିକେ ଶୁନବ କାଁ ଦେଖ। ମୁଇଁ ଯାଉଛେଁ ନ, ନି ଶୁନଲେ ମୋରଟା। ନି ଶୁନଲେ କେନ୍ତା ସେ ଦେଲେ? ନି ଶୁନଲେ ତତେ ଦେଇଥିତେ କେଁ? ଯିବ ନ? ସତେ ଯିବ? ବିଦ୍ୟାଳୟ। ରେ ଯିବ ନ? ଯିମି ନ, 5 ଟଙ୍କିଆ ବସ୍ତି ସକାଲେ। ମାତ୍ର 5? 8 ବଜେ ଲାଗ୍ସି। ତୋର ବସ୍ତି ମା ଶସ୍ତା ଅଛେ ଗୋ। ମୁଇଁ ଯିମି ନ ବୋଲୁଥିଲି ଗୋ ମାମୁ। ଧୁମାଲ ଲୋକ ବସୁଥିବେ। ମୁଇଁ ଯାଉଛେ ନା ଘର ଦୁଆର ପେହଲୁ। 5 ଟଙ୍କା ବୋଲେ କିଏ ନାଇଁ ବସେ ରେ? ଦେତି ବାଲା 10 ଆର୍ ଦି ଥର ବସ୍ତି। ଯିବ ନ? ଟାଟା। ହୋଏ ଗୋ ତାର ମା। ସତୀ, ମୁଇଁ ତାର ମା ବୋଲି ଆଘ ହଉଥିନି ନୁ। ରେ, ୟେସ୍ ମ୍ୟାଡ଼ାମ, ଓକେ ଡାର୍ଲିଂ। ଜେନା କା ମାମୁ? ଓ। ମା, ତୁମେ ମତେ ଡାକୁଥିଲ ପଛାଡୁ। I am ନିଜେ, I am ନିଜେ। ମା, ଗଲା ହେଲା ବେଲା ଗୁଡ଼ି ନୁ କାଁ ଯେ ଡାକୁଥିଲ ଗୋ ମାମୁ? ଏ ମା, ତମେ କାହିଁ ଆଇଥିଲ? ମୁଇଁ ଗୁଡ଼ିକେ ସେବା କରି ଆଇଥିନି। ଯେ ବାବା ତମକେ ଫୁଲ ପ୍ରସାଦ ଦେଲେ? ବାବା ଦେବାଟା ଦେଲେ, ଟିକେ ଥିପେଇ ଦେଲେ। ଟିକେ ନ ଥିପେଇ ଦେଲେ? ହେଟା ତତେ ନାଇଁ ହୋଏ କି ମତେ ଗଲେ ନାଇଁ ହୋଏ। ସତେ ଗୋ ମାମୁ। ଯେ ହେ ବାବା ନାଇଁ ଦେଲେ କାଁ ହେଲା? ଆମେ କାଲକା ମେଲା କରିଥିନୁ ଗୋ। କେଁ ମେଲା ରେ ଗାଡ଼ୁଆ? ତିନ୍ନାଦ ମେଲା କରିଥିନୁ। ପ୍ରସାଦ ଆନିଛେ। ହଏ। ଧର ତ କେଲା ଗୁଟେ ଧର। ମୁଇଁ କାଁ ଯେ ଖାଇଯିମି ଯେ? ତୁଇ ଖା, ମେଲା ହେବୁ ରେ, ରୋଇ ମେର୍ ଘେଟା। ଯେ ନା ଗୋ ମାମୁ। ଓ! ମା, ଗୁଡ଼ିକେ ଏଲା ବେଲେ ଗଲା ବେଲେ କାଁ ଯେ ଡାକୁଥିଲ? ଏ ମା, ମନ୍ଦିର ଯାଇଥିଲ? ହଏ ଗୋ। ତମର ନା? ଆରୁ? ତମର ହେଟା ଟିକେ ମତେ ଦରକାର। ହେଟା ବୋଲେ? ହଏ, ହେଟା ବୋଲେ ତମର ଗାଁ ଗୋ। ମା ଗୋ, ନା ଗାତି ତମେ କାଣା ପେସ ଗୋ ମାମୁ? ବେଡ଼ି ଲାଜୁଛେ। ଯେ ହେଲେ ନା କହେସ। ବାପା ନାଇଁ ବଲୁ। ବାପା ନାଇଁ ବଲୁ। ମୋର ନା ଗାଁ ଦରକାରୀ ଗୁଡ଼ି ନ। ହଏ, ହଏ। ପେନ୍ ରୁକି ଦେବ ସଲୋ ସଲୋ। ହଏ ପୁତା। ସତେ କେଁ? ତିନ୍ ଚାର୍ ପଲେଇ ଯାତା ଗୋ ମା। କହି ଦଉଛେ ଶୁନୁଥ ମୋର୍ ନା ଗାଁ। ହଏ ପୁତା। ହଏ ଗୋ ମା ଢୁଲିଆ ପିଲା। ରେ ମୋର୍ ଚନା କୁଇ। ମୋର୍ ଗୋ ମା ପରେ 32 କେଜିଆ। ଆ ଶୁନ କହୁଛେ ନା ପହେଲା। ହଏ ଗୋ ମା ଢୁଲିଆ ପିଲା। ବଡ଼ ମହଲିଆ କେ ନି ଯା ରେ। ବଜେଇ ବୋଇଲେ ଆଘ ମଲମଲେଇ ଯାଉଛେ। ଖରାପ ହେଲା ଲାଗନି, ମୋବିଲ ଲିକେଜ ହଉଛେ ଗାଡ଼ିଟା, ରାସ୍ତା ଗଲେ। ହଏ ଗୋ ମା ଢୁଲିଆ ପିଲା, ହେ ଶୁନ କହୁଛେ ନା ପହେଲା। ଆରେ ନୁ ବଲି କରି ମାମୁ, ମୋର୍ ନା ହେଲା ଗା ସତେ, ଆରେ ମୋର୍ ନା ହେଲା। ତମର ନା ରିନୁ। ଆର୍ ତମର ଗାଁ ଯେ ଗୋ? ଛିନି ଦେ, ଠିକ ଅଛି। ଦେଢ଼ ଶ୍ୱଶୁର ବୋଲବୁ, ଦିଅର ବୋଲବୁ। ଦିଅର ବୋଲବୁ, ରାତି ଛିନି ଗୋଡ଼। ରାତି ଦିଅର ବୋଲବୁ, କାଁ ହେବା? ସେ ବାପା ସେ 100 ଟଙ୍କା ଦେଇଥିଲେ ମାମୁ। ହଏ, ହଏ। ସେ ଦାଦା 20 ଟଙ୍କା ଦେଇଛନ୍। ବେଶ, ବେଶ। ଭଗବାନ ମଙ୍ଗଳ କରୁ ବୋଲନ୍ ଦେବା। ହରି ବୋଲ। ବଡ଼ ଲୋକେ କାଣା ଦେଇ ପାରମା? କିଛି ନାଇଁ ଗୋ ମା। ତାକର ଆଶୀର୍ବାଦ ଥାଉ ଯେ ଦେଶ ବିଦେଶରେ ଉନ୍ନତି କରି ପାରମା ବୋଲନ୍ ଦେବା। ହରି ବୋଲ। ଆଉ ଥରେ। ହରି ବୋଲ। ଆରେ ନୁ ବଲି କରି ଚରଣ, ମୋର ନା ହେଲା ଗୋ ସତେ, ଆରେ ମୋର ନା ହେଲା। ସାମାନ ଠିକ ଅଛେ କି ନାଇଁ? ସାମାନ ଠିକ ଅଛେ। ଆମର ଗାଁ ସେ ବାଜନା ହଉଛେ। ଆଜ୍ଞା। ସମ୍ବଲପୁର ସେ ବାଜେ। ଆମେ ଗାଇଲୁ। ହଏ ଗୋ ମା ଢୁଲିଆ ପିଲା, ଏ ଶୁନ କହୁଛେ ନା ପହେଲା। କହିଦେ। ଆରେ ରିନୁ ବଲି କରି ମାମୁ ମୋର୍ ନା ହେଲା। ରିନୁ ବଲି କରି ସୁନା ମୋର୍ ନା ହେଲା ଗୋ ସୁନା, ମୋର୍ ନା ହେଲା। ହଏ ଗୋ ମୋର୍ ରସିଆ ପିଲା, ଶୁନ କହୁଛେ ନା ପହେଲା। ହଏ ଗୋ ମୋର୍ ରସିଆ ପିଲା, ଶୁନ କହୁଛେ, ଶୁନ କହୁଛେ ନା ପହେଲା। ଇଏ ରେ, ବୁଡ଼ ଖର୍ସି ମାରିଦେଲେ କାଁ ଭସ୍ କରସି? ବୁଡ଼ ଖର୍ସି ମାରିଦେଲେ କାଁ ଭସ୍ କରସି? ସତେ କାଁ? ବେଙ୍ଗଲି ମାଛର କଣ୍ଟା। ଏ ଛାଡ଼ି ଦେ କଲେ କଲେ। ଇଆଡ଼େ ସିଆଡ଼େ ନେଇ ହେବୁ କାଁ ହଏ ଗୋ ଦୂତୀ? ଆମର ହେ ତାଲବାଲା ଏକା ମଲକେଇ ଦେବା ଅଣ୍ଟା। ତାକର ମୋର ସେଟିଂ ଅଛେ ରେ, ଗଡ଼ସତି ସୋନି ପେଲା। ଜୋସରେ ଅଛେ ବିପ୍ରା। ହିସଲିଆଟା ସାଙ୍ଗେ ଆଇଛନ୍। ହିସଲିଆଟା? ଏବେ ଆର୍ ହଲ୍ ଧରୁଛନ୍ ଭାଲ? ହଁ, ତୁଇ ଜାନିଛୁ ରେ। ଟ୍ରାକ୍ଟର ଦି ପରେ ଚାଷ କରୁଛନ୍, କିଏ ହଲ୍ ଧରୁଛେ? ଇଏ ରେ! ରସ। ହଁ, ହଁ। আগর রস। ଠିକ୍। ରସ ରସାଲି। ହଁ, ହଁ। ରସାଲି ମଲି। ସେଟା। ରସ ରସାଲି ରସିଛେ। ଏ, ଛାଡ଼ି ଦେ। ପଇସା ନି କି ପତର ନି, ହେ ବିପ୍ରାକେ ଦେଖ, ତୋର ଖସର ହଉଛେ। ହଁ, ହେନ୍ତା ନି ବେଲତେ। ଜାତି କାରେ ଘାଉ, ନମ୍ବର ଘାଉ, ମାଙ୍ଗତି ଘା, କୁଟତି ବୁଲୁଥିବା। ସକାଲେ ଦେମି ଗୋ। 12 ବଜେ ବି ଏନ୍ତା ଉତ୍ପାତ ହଉଛୁ ତୁଇ। ଇ ପେଠାକେ ଦେଖଲେ କେ ଗଞ୍ଜା ମାନେ ତରା ତରା, ତରା ତରା ହେଲେ ନ ଜେଲେ। ମୋର୍ ଜିଲ୍ଲା କହି ଦଉଛେ, ଶୁନୁଥା। ହେ ଜିଲ୍ଲା ବରଗଡ଼, ଢେକିମୁଡ଼ା ଘର, ବୁଲି ଆବ ଗୋ ମାମୁଁ ଆମରି ଘର। ଜିଲ୍ଲା ବରଗଡ଼, ଢେକିମୁଡ଼ା ଘର, ବୁଲି ଆବ ଗୋ ପିଲା ଆମରି ଘର। ଏ ଗଲେ କାଣା ଦେବ ଗୋ? ତତେ କାଣା ଦରକାର କହ, ନରସିଂହନାଥ ଦେଖିଛୁ? ହଏ। ଏ ଆଡ଼କେ ଯଦି ଯିବୁ ବୋଲେ ଆମର୍ ଘର ସମ୍ଭବ, ବୁଲି ବୁଲା କରି ଆଇବ। ଯେ କାଣା ଦେବ ଗଲେ? ତତେ? ହଏ। ଚିଙ୍ଗରି ପରେ। ଚିଙ୍ଗରି? ହେ ବାଏଲ ଥିସି ଗୋ ମତେ ସେଠି। ଆ 16 ଯାଇ କରି ମତେ ହେଲା 17, 16 ଯାଇ କରି ସତେ ହେଲା 17। ହଏ ଗୋ ମୋର ରସିଆ ବର, ଏ ଶୁନ କହୁଛେ ନା ମୋହର। ହଏ ଗୋ ମୋର ରସିଆ ବର, ଏ ଶୁନ କହୁଛେ ନା ମୋହର। ଏରେ ବୁଦ୍ଧି ରଜା, ବୁଦ୍ଧି ରଜା, ଏ ଛାଡ଼ି ଦେ। ବୁଦ୍ଧି ପରଜା, ବୁଦ୍ଧି ନାଇଁ ସେଟା ମାଗି ଖାଇ ଯା। ଏ ଛାଡ଼ି ଦେ। ନେଇ ଦିଅନ୍ କେ କିଛି। ସଦା କ୍ୟା? ଘରର ଲୋକ ବି ହଏ ଗୋ ଦୂତୀ କରବେ ତତେ ଛି ଛି। ହଏ, ହଏ। ପହେଲା କମାନି କର। ସଦା କ୍ୟା? ରଖିଦେ ତୋର I love you. ଇ ମଗଶିରର ଯେନ୍ ଉଜଗାର ଟେ କର। ସଦା? ଜଣା ବୋଲବାଟା ନା, ନା ଗୋ। ଗୁଆରସୁଆ କିଛି ସର। ଏ ମା, ରୋଜଗାର ବୋଲେ ନାଇଁ ବୁଝଲୁ? ହଁ, ହଁ। ତୋର ଖାତା ଖୋଲ, ଖାତା ଖୋଲ, ଇ ବେଲା ବୋଲି। ହଁ। ବ୍ୟାଙ୍କ ବାଲାନ୍ସ କେତେ କେତେ ରଖ। ଯେ? ଫିକ୍ସ ଡିପୋଜିଟ ମାରିଥିବୁ। ସତ୍ କଥା। ଯଦି ବିପଦ ଆପଦ ପଡ଼ିଗଲେ। ତୁଇ ଜିଇଥିବାର ତ ନି ଗୋ। ହଏ, ଏଟିଏମ ଟେ ବନେଇଥିବୁ। ଯଦି କେନେ ଯା ତୋର ତାର ଫାଟି ଯା। ହଏ। ପଇସା ଯଦି ନାଇଁ ନ ବୋଲେ ଏଟିଏମ ନିକେ ପଲେଇ ଯିବୁ। ଖାଲି ଚାରଟା ନମ୍ବର କେ ସୋର କରବୁ। କାର୍ଡ କେ ବହରେଇ ଦେବୁ ଆର୍ ନେଇକିରି କୁଚି ଦେବୁ ଆର୍ ଘିଚି ଦେବୁ। ସତେ। ଖାଲି ଗାନି ମୁଡ ଫର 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 ଫର। ଶ୍ୱଶୁର ଭାଇ ଟାନି କେ। ଉଡୁଥିବା ଗୋ ବୁଆ। ହଁ। ଇଏ ରେ ମାଛ ମାରି ଗଲି ଟେଙ୍ଗନି ପୁଟିଆ। Double hit, double hit, double hit. କେନ୍ତା ହଉଛେ ତୋର ଜୀବନ କେ ଦେଖ ରେ ରୋହି। ତତେ ଦେଖଲା କେ ମତେ ସାଟିସ୍ଫାଏ ଲାଗି ଯାଉଛେ କି ନି? ସତେ କେ? ଲାଗତା। ହଁ, ହଁ। ଇଏ ରେ, ମାଛ ମାରି ଗଲି ଟେଙ୍ଗନି ପୁଟିଆ। ଏ ଛାଡ଼ି ଦେ। ଜଣେ ଝୁରିର ତଲେ। ହଏ ଗୋ, ହଏ ଗୋ। ଜଟା ଝୁରି ମଲମଲାଲା ହଏ ଗୋ ଦୂତୀ ଖକସା ନୁକଲା ଖାଲେ। ସଦା ବାବୁ। ବୈରୀ ପିଠି କଣ୍ଟା। ଏ ଛାଡ଼ି ଦେ। ଇଆଡ଼େ ସିଆଡ଼େ ନେଇ ହେବୁ କା ହଏ ଗୋ ଦୂତୀ। ଦେଇ ଦିଅ। ଇ ମୋର୍ ସଡୁ ଏକା ମଲକେଇ ଦେବେ ଅଣ୍ଟା। ମାମୁ! ଦେ, ଦେ, ଦେ ତ ଦୁଇଟା, ଦୁଇଟା। ମୋର୍ ରେନୁ ନାତି ପା ରୁକି ଦେବୁ ହେଲା କେଁ? ଦେ, ଆର୍ ଗୁଟେ ଦେ। ତୋରଟା ସବ୍ ସରେଇ ଦେମୁ ବୁଲଛନ୍ ରେ ଆଜି। ଯେ ନା ଗୋ ମାମୁ, ଇନା ମନ୍ କେ ଗଲା କେ ବୋଲୁଛେଁ। ଇନା, ଇ ରିନୁ। ନି ଚଲେ ନେ। ଏ ମା, ତୋର ନାଁ କେ ଜୁହାର। ଭଲେ ଥା, ଆସବନ ବୋଧେ। ବୋଲେ ଜୁହାର। ହଁ। ଜୁହାର ମା ତୋତେ, ଆରେ ଘଏତା ଖା ବୋଲବୁ ମତେ। ସେ ବବା କହିଥିଲେ, ତମର ନାଁ ଟିକେ କହିଦେବ ଗୋ। ରାଧାବାଣୀ ଯାଇଥିଲି ଯେ ତ ନି କହିଲେ ବୋଇଲେ କହିଦେନି। କହିଦେ। ଆର୍ ଥିରପାନ ଟିକେ ଦେବୁ ହେ ମୋର୍ ସଡୁ କେ। ଦେଲେ କା ସରିଯିବା ଭେଲ। ହେ ମୋର୍ ସଡୁ ସୁଆଲୁ କେ। ଚିକିଲି ଯାଇଥିଲେ ନାଚିମା, ଆମର ଲୋକ ଜନ ବୋଇଲେ କାଁ ହବା, ପେନ୍ ଗଡ଼େଇ ଦେଲେ। ଯେ ମାମୁ, ତାର ମାନେ ଇ ନାମ ମନକେ ନି ଗଲା ତୁମ? ସେ ତୋର ଅନଲାଇନ ନାମ ମତେ ଦରକାର। ଓହୋ, ଆମର ଗୁଡ଼ିଟା। ଇ ଖୁସବୁ ମହିଳା ଡୁନକୁଡ଼ିର। ଇନଟା ଗୋ ମା। କହିଦଉଛେ, ଶୁନୁଥା। ହେ ମାମୁଁ ଗୋ, ମୁଇଁ ତାକୁ ପରବାଲି। କ୍ୟା ବାତ ରେ, ଡ୍ରିଲିଂରେ ମରଚ ନା କୁଇ? ହେ ମାମୁଁ ଗୋ, ମୁଇଁ ତାକୁ ପରବାଲି। ଚାଲି ଯାଏସି ହଲି ଝୁଲି ଗୋ ମାମୁଁ, ମୁଇଁ ଚାଲି ଯାଏସି ହଲି ଝୁଲି। ତୋର ଶ୍ୱଶୁର ଫେଲ୍ ହେଇଯିବା ନେ? ଏ ଗୋ ମା, ମୁଇଁ ତ ଦେଖୁଛୁ, ରୁଡ଼ା ରୁଡ଼ା ଯାଉଛେ, ମୁଇଁ ତଲକେ ଡର ଲାଗ୍ସି କି ନି। ମାମୁଁ ଗୋ, ମୁଇଁ ତାକୁ ପରବାଲି। ହଏ ଗୋ ମାମୁଁ, ମୁଇଁ ତାକୁ ପରବାଲି। ଚାଲି ଯାଏସି ହଲି ଝୁଲି ଗୋ ରସିଆ, ଚାଲି ଯାଏସି ହଲି ଝୁଲି। ଆଖି ନେ କଜଲ, ମୋର କପାଲେ ସିନ୍ଦୁର। ଆଖି ନେ କଜଲ, ମୋର କପାଲେ ସିନ୍ଦୁର। ଆର୍ ଗୁରି ନୁହା ମୁଇଁ ଚିକିନି କାଲି। ମାମୁଁ ଗୋ, ଚାଲି ଯାଏସି ହଲି ଝୁଲି ଗୋ ମୁଇଁ, ଚାଲି ଯାଏସି ହଲି ଝୁଲି। ମୁଇଁ ତାକୁ ପରବାଲି, ହଏ ଗୋ ମାମୁଁ, ମୁଇଁ ତାକୁ ପରବାଲି। ଚାଲି ଯାଏସି ହଲି ଝୁଲି ଗୋ ମୁଇଁ, ଚାଲି ଯାଏସି ହଲି। ଗୁଡୁ ପତର ଉଡୁଥା। ଛାଡ଼ି ଦେ। ଧରବୁ ରଗୁଣ ଚିଟକୁଥା। ଏ ନନି କଲକଟି। କେଲେ କେଲେ କରି ଦେ ଛାଡ଼ି। ସପନ ଭେଟସୁ ଅଧ ରାତି। ଭେଟମି ନାଇଁ। ଦେଖ ଗୋପାର ଦୁଦି ବୁଢ଼ୀ ଗୋ, ଉଡ଼ି ଯିବା ତୋର ବାଲ ଖୁପା। ବେନି ଗତି ହେଇଛେ ରେ ଗାଁସୁଆ। ମଠିଆ ଭିତରେ ଶଉଲ। ହାୟ, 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 ହାୟ। ଆଉ ଠରା ଠୁରି ଗୁପ୍ତ କଥା ଦୁଦି ବୁଢ଼ୀ ଗୋ, ନି କହେବ ବଉଲ। ସତେ କେଁ? ତୁଇ ହେ ଠରା ନରା କଲୁ ବୋଲେ ବିବ୍ରା ତରକ ବସର, ତରକ ବସର ହଉଛେ। ଜାତି ଗାଁରେ ନରସିଂହ, ଯୋଉ ନରସିଂହନାଥ ଯିବୁ ଆର୍ ବୁଡ଼ ନେ ଦେଇକରି ପଲେଇ ଆଇବୁ। କଥା କହେସି ରେ ମା ପରେ ମକ୍ସିର ଜୁଆଁ। ଦୁଇ ବୁଡ଼ ମାରି ଦେଇକରି ପଲେଇ ଆଇବୁ ଯେ ମନ୍ଦିର କେ ଯାଇକରି। ଇଏ ରେ ଲାଲମୁଡ଼ା ମୁଡ଼ା ଖନ୍ଦା। ଆହା, ପାଖେ ଅଛେ। ଲାଲମୁଡ଼ା ପାଖେ ଖନ୍ଦା। ସତେ ଗୋ। ଇଆଡ଼େ ସିଆଡ଼େ ନେଇ ହେବୁ କା ହୋଇ ଗୋ ଦୁତି, ଜାନିଛେଁ ମୁଇଁ ତୋର ଧନ୍ଦା। ମୋର ବେପାର ଝକାଝକ ଚଲୁଛେ। ଖେଜା ନେଇ ଫିରଉଥିବୁ, ଯେ ଆନଲେ ହେନେ ରୁକ୍, ଯେ ଆନଲେ ହେନେ ରୁକ୍। ହେନେ ରୁକ୍, କାଁ ବୋଲବା ଆମର ସାନ୍ଟା? ମା, ଇଟା ବି କଥା କହୁଛେ ଆଜକେ। ସାନ୍ଟା ବି କହେବା। କାଁ ବୋଲି କହୁଛେ ମାମୁଁ? ତିନଟା ଧାଙ୍ଗରି, ଚାରଟା ଧାଙ୍ଗରି, ତାର ଭାଟି ସାରା ବୋତଲ ଧର, ତୋର ଝରା ଗୁନା ତଲକେ ତଲ, ତଲକେ ତଲ ବୋଲବା। ସତେ କହେବା ଗୋ। ବିଦ୍ୟାଲୟ କହେବା। ମକ୍ସିର ଜୁଆଁ ବୋଲି ତ ଟେକି ହେଉଛୁ। ଇ ସାନ୍ଟା କହେବା। ଯଦି ନି କହେଲେ ଯେ? କିଏ ଅଲବତ କହେବା। ତୋର ଗୁରୁ ବୁଢ଼ା ଇଜତ ଟିକେ ରଖ। କାଁ ହେଲେ ଏନ୍ତା ହଉଛୁ ଯେ? ପହଲାଟା ପିଛଲି ଗଲେ ଯିବା। ଦୁଇ ନମ୍ବର ଗିୟର ନେ ପଲେ ଗାଡ଼ି ମୁସମ ବତାବା। ଏ, କହିଦେ ତ। ସତେ, ସ୍ୱାମୀ ଟିକେ କାଁ କରବୁ, ବ୍ରେକ୍ ହେଇଯାଉଛେ ମତେ। କାଁ ହେ, ବ୍ରେକ୍ ହେଇଯାଇଛେ? ମୋର ମା ବାପା ନା କହି ଦଉଛେ, ଶୁନୁଥ। ମୁଇଁ ଯେ ରେତି ରେତି ମୋର ରବର ସରିବ, ତୋଟା ନି ସର। ଏ ସୁରେଶ ଗନ୍ଧର୍ବ ପିତା ମୋର, ଏ ମା ମୋର ସୌଭାଗ୍ୟବତୀ। ଗୋଲକପୁରେ ଗଲେ ବିଷ୍ଣୁ, ନା ଦେଇ ଗଲେ ଦୂତୀ। ଏ ସୁରେଶ ଗନ୍ଧର୍ବ ପିତା ମୋର, ମା ମୋର ସୌଭାଗ୍ୟବତୀ। ଏ ଗୋଲକପୁରେ ଗଲେ ବିଷ୍ଣୁ, ନା ଦେଇ ଗଲେ ଦୂତୀ। ରାଧା କୃଷ୍ଣ ସେବା ନୀତି ମୁଇଁ କରୁଛେଁ, ଲନ୍ଦର ଫନ୍ଦର କଥା ମାମୁଁ ସବୁ ତ ଶିଖିଛେଁ। ନମସ୍କାର। ତତେ ମୁଇଁ ଜୁହାରଟେ କନି। ଏତେଲେ ଭଲେ ଥ ଗୋ ମାମା। ତୁଇ ମତେ ଜୁହାର କଲା ବୋଲଛୁ। ମୁଇଁ ତତେ ଜୁହାର କରମି କାରେ, ମା ପର କୁହା। ହେ, ତ ବିଘ୍ନେଶ କେ। ରାଧା କୃଷ୍ଣ ସେବା କଲେ ମନ କେ। ରାଧା କୃଷ୍ଣ ସେବା ତ ଭଲ୍ କଲୁ। ମୋର ଲନ୍ଦର ପନ୍ଦର କେ ଜୁହାର କଲ। ହେଟାକେ ମୁଇଁ ଜୁହାରଟେ କନି। ମାମୁ ଗୋ, ମୁଇଁ ଧାନ କଟାତି, ଲଟା ଘିଚାତି, ପହ୍ଲା ଯୋଗାତି, ଫୋନ କରାତି, ପିଲା ଟୁକେଲ ସେଟିଂ କରାତି, ମୁଇଁ ସର୍ଦାର। ସର୍ଦାର? ବୁଆ, ତୋର ମେଛା ନାଇନ ଯେ ସର୍ଦାର ତୋର ମେଛା ଥିବା। ସର୍ଦାର ଘରର ସର୍ଦାର ରେ ଗାড়। ଓ, ବୋଲେ ତୁଇ ସେ ସର୍ଦାର। ହେ ରାଧା କୃଷ୍ଣ ସେବା ନୀତି ମୁଇଁ କରୁଛେଁ, ଲନ୍ଦର ପନ୍ଦର କଥା ମାମୁ ସବୁ ତ ଶିଖିଛେଁ। ଗୁରି ନୁହେଁ ମୁଇଁ ଚିକିନି କାଲି, ମାମୁ ଗୋ ଚାଲି ଯାଏସି ହଲି ଝୁଲି ଗୋ ମୁଇଁ ଚାଲି ଯାଏସି ହଲି ଝୁଲି। ଏ ମୁଇଁ ତ ଗୁପରବାଲି, ହଏ ଗୋ ମାମୁ ମୁଇଁ ତ ଗୁପରବାଲି। ଚାଲି ଯାଏସି ହଲି ଝୁଲି। ଇଏ ରେ ବାପ ମଲା ଦିନେ ପୁଅର ଦଶା। ହଏ, ହଏ। ମଲା ଦିନେ ପୁଅର ଦଶା। ସତେ କେଁ? ନାରୀ ନାହିଁ ବନ୍ଧନା ବସା। ଦେ ଛାଡ଼ି ଦେ। ତୋର ସଙ୍ଗେ ବାଇ। ହଁ, ହଁ। ଲଙ୍କାଗଡ଼ର ବଙ୍କା କଥା, ଦୁତି ବୁଢ଼ୀ ଗୋ ଚମକି ଚାଲବୁ ନେଇ। ମା ଗୋ, ହେଟା କେନ୍ତା କହେଲା ମାମୁ? ଏ ମା, ନାଇଁ ବୁଝଲ? ପାଞ୍ଚ ଲୁକେ ଡାଇଲଗ ମାରୁଥିବୁ। ବେଶ। ବୁଝାବାର କେପାସିଟି ଥିବାର କଥା। ନାଇଁ ବୁଝଲ? ଏଟା ବୁଝେଇକରି କହି ଦେଖ। ଆରେ ବାପ ମଲା ଦିନେ ପୁଅର ଦଶା। ପହଲା ଇନ୍ଦ୍ରଜିତ ମରସି। ହଏ, ହଏ। ଇନ୍ଦ୍ରଜିତର ଦଶା ଦିନେ ଦିନେ ରାବଣ ବୁଢ଼ା ମରସି। ସତ୍ କଥା। ବିଭୀଷଣ କାର ପକ୍ଷେ ଥିସି? ସେ ରାମ ମହାପ୍ରଭୁ ପକ୍ଷେ ମାମୁ। ରାମ ମହାପ୍ରଭୁ ପକ୍ଷେ ଥିସି। ତୁଇ ଯେତେ ବେଲେ ଭାଇ ଭାଇ ଦୁଶମନି ହେଇଥା। ସତ୍ କଥା ଗୋ। ଗୁଟେ ଭାଇକେ ଯଦି ଝନେ ପିଟୁଛେ, ତୁଇ ସହି ପାରବୁ? ଦେଖୁଥିବୁ କେଁ ବୋ? ହେ ରକତ କେ ରକତ ଏକା ଚିଆଁସି। ଯେତେବେଲେ ରାମ ଭବା ରାବଣ ବୁଢ଼ାକେ ମାରି ଦେସନ୍, ବିଭୀଷଣ କାଁ ବୋଲୁଥିସି? କାଁ ବୋଲୁଥିସି ମାମୁ? ହେ ପ୍ରଭୁ, ମୁଇଁ ରାମ ଭଗବାନ ସାଙ୍ଗେ ସାଙ୍ଗ ହେତି ନେଇ। ଆରୁ? ଇଆଡ଼େ ମୋର ବଡ଼ ବଡ଼ ଭାଇର ଜୀବନ ଯାତା ନେଇ। ସତ୍ କଥା। ଦେଖି ଦଉଛେ ଇଆଡ଼େ ମନ୍ଦୋଦରୀ କେ, ହେ ଗୁଡ଼ର ଅଲତା କେ, ଆର୍ ଚଣର ଲିପଷ୍ଟିକ କେ। ଇ ବୟସେ ଦେଖ ତ ରେ, ମୋର୍ ବହୁ ରାଣୀ ଅବସ୍ଥା ହେଇଗଲେ, ଆହା। ମୋର୍ ବହୁ ନେ ମୁଇଁ ହେଲେ ଖା ଆଡଜଷ୍ଟ ହେତି କାଁ କାଁ। ସତେ କେଁ? ଆଡଜଷ୍ଟ ମତେ। ମା ବୋଲି ମାନୁଛନ୍ ଆଜକାଲ ଭାଉଜ ମାନକେ। ଆର୍ ନାଇଁ, ନାଇଁ, ମୁଇଁ କାଁ ବୋଲଛେ ସେ? ମୁଇଁ କନିଆ ବୋଲଛେ କାଁ? ହଏ, ଝାରର୍ ଯେ ମହୁ ଆର୍ ଘରର୍ ଯେ ବହୁ ବୋଲେ ସବେ ଜାନୁଛନ୍। ଜାନିଛେ। ଝାରେ ମହୁ ଗୁଟେ ଥିଲେ ଯେତେ ମିଠା, ଘରେ ଯଦି ବହୁଟି ଅଛେ ବୋଲେ ହେତେ ସୁନ୍ଦର ଲାଗ୍ସି ଘର୍। କାଁ ବୁଝ ଆଜ୍ଞା ମାନେ? ମାମୁଁ ଗୋ, ମତେ ତ ନାଁ ଗାଁ ପଚରାଲ ଯେ କହିଦେନି। ହଏ! ମା, ମୁଇଁ ତମକୁ କଥାଟେ ପଚରାମି ବୋଲୁଛେ ପିଲା। ଓ ମାଇ ଗଡ୍। ମାମୁଁ ଗୋ। ବୁଆ, ମତେ ତୁଇ କାଣା ପଚରାବୁ ଗୋ? ମତେ କିଏ ଗୁଟେ ଏତ୍କି ନିଶା ରାତି ଦୁତି ଦୁତି ବୋଲି ଡାକୁଛନ୍? ତମକେ ଆର୍ କିଏ ଡାକବା? ଗୋପପୁରର ସେ ବାବୁ, ବାବୁ ଆର୍ ମୋର୍ ନାଁ ହଉଛେ ଗାଲେ ଚାବୁ। ମୋର୍ ପାସ୍କେ ତୁଇ ନି ଆବୁ ମା, ଚାବି ଚୁବାବି ଦେବୁ, ତୋର ଅଭ୍ୟାସ ହେଇଯାଇଛେ। ସେ ବେଲେ ଗୋ, ଏଭେ ଦେଖଲୁ ନ? ହେନ୍ତା କେଁ? ମତେ ହେ କାଦକେ ଡର ଲାଗୁଛେ ଗୋ ମା, ଭାସି। ମାମୁଁ ଗୋ, ହେଟାକେ ଶୁନିକରି ମା, ମୁଇଁ ପଲେଇ ଆଇଛେଁ, ଘର ଦୁଆର ସବୁ ମେଲା ହେଇଯାଇଛେ ମୋର୍। ଇଏ ବୁଆ ଘର ଦୁଆର ମେଲା କରିଛୁ? ଟାଟି ମେଲା ନାଇଁ କରବୁ, ଟାଟି ମେଲା ହେଲେ ଗଲା କି ଟୁକେଲ କାଲି ହେଲେ ଗଲା କି ମୁନୁଷ ଭଏରା ହେଲେ ଗଲା ବୋଲସନ୍ ରେ ବେଟି। 500 ଟଙ୍କା ଭଞ୍ଜୁଥା, ପାଚି ଦେଲେ ହେଲେ କାଁ କରବୁ ବୋ? ଯଦି କୁକୁର କୁକୁରା ବାଇଚାନ୍ସ ଚଲନ ଚଲନ ଢୁକି ଗଲା ବୋଲେ ତୋର ସରେଇକେ ଦେବା ହାତଲି ଯା। ସତେ କେଁ? ହଁ। କିଏ ମତେ ଡାକୁଅଛନ୍, କହିଦିଅନ ଗୋ ମାମୁଁ, କହିଦିଅନ। ହେ ଦୁତି ଦୁତି ଡାକ କନେ ଶୁଭିଗଲା ନ ଗୋ ମାମୁଁ, କହିଦିଅନ। ଛାଡ଼ି ଦେ। କିଏ ମତେ ଡାକୁଅଛନ୍, କହିଦିଅନ ଗୋ ମାମୁଁ, କହିଦିଅନ। ଆ ଦୁତି ଦୁତି ଡାକ କନେ ଶୁଭିଗଲା ନ, ଝୁମରା ଭାଙ୍ଗିଗଲା ନ, କିଏ ଡାକୁଅଛନ୍? ମୋକେ ଦ ଗାଦାର। ହଇଛେ ଗୋ ନିଶା ରାତି, ଆର୍ ପଡ଼ିଛେ କେ ବିପତି ମା, ଡାକୁଛନ୍ କେ ଶ୍ରୀପତି। ଆର୍ ଜାନିଛ ବେଲା ମାମୁ କହିଦିଅ ନ ଗୋ ମତେ, କହିଦିଅ ନ। ଦୂତୀ ଦୂତୀ ଡାକ କନେ ଶୁଭିଗଲା ନ, ଝୁମରା ଭାଙ୍ଗିଗଲା ନ, କିଏ ଡାକୁଅଛନ? ମାମୁ ଗୋ, ଗାଁ ନା ଦୁସରା, ଟାଇମ୍ ହେଲା ଦୁସରା। ଏ ମା, ଚାଲି ବସ, ଚାଲି ବସ, ପଛେ ନେଲେ ଖରା ମାଡ଼ି ବସବା କିନି ଚିଆଁସି। ଖରା ହେବା ନାଇଁ ଗୋ। ନାଇଁ, ଖରା ମାସିଆଟା କିନି ଚିଆଁସି ଗୋ।